ଆଗୋ ଶୁଣ ସଜନୀ, ଦୂତିକା ସହି ମୁଇଁ କଥାଟେ ପୁଛିମି, ଦେବ ବୁଝାଇ ଗୋ ଦୂତିକା ସହି। ଏ ଗୋପପୁରେ ତୁମେ ଅଷ୍ଟ ଦୂତୀ ଅଛ। ଗୋପପୁରେ ତୁମେ ଅଷ୍ଟ ଦୂତୀ ଅଛ। ସେ ଦୂତୀ ମଧ୍ୟୁ କିଏ ଆସିଛ ଧାଇଁ ମୋର୍ ପରାଣ ସହି। ମୁଇଁ କଥାଟେ ପୁଛିମି ଦେବ ବୁଝାଇ ଗୋ ଦୂତିକା ସହି। ଆଗୋ ମୋର୍ ଧନ, ହଁ। ଅଷ୍ଟ ଦୂତୀ ଗୋପରେ ଅଛ, କୃଷ୍ଣ କେତ ସେବା କରୁଛ। ଏ ଅଷ୍ଟ ଦୂତୀ ଗୋପରେ ଅଛ, କୃଷ୍ଣ କେତ ସେବା କରୁଛ। କେଉଁ କେଉଁ ସେବା କରୁଥିଲ ଦୂତୀ, କେଉଁ କେଉଁ ସେବା କରୁଥିଲ ଦୂତୀ, କରୁଥିଲ ଦୂତୀ? ଦୂତୀ ଚାଣ୍ଡାଳ ବୋଲୁଛେ ଦେବ ବତାଇ ମୋ ପରାଣ ସହି। ମୁଇଁ ପଚାରିବା ପ୍ରଶ୍ନ ଦେବ ବୁଝାଇ ମୋର୍ ଦୂତୀ। ହଏ ଗୋ। ଠିକ୍ ଅଛେ। ତୁମେ ଯଦି ମୋର୍ ଦୂତୀ, ହଁ, ହଁ। ଆଠଟା ଦୂତୀ ତ ସେବା କରୁଥିଲେ କୃଷ୍ଣ ଭଗବାନକେ। ହଏ, ହଏ। ଯେ କେନ୍ ଦୂତୀ କେନ୍ ସେବା କରୁଥିଲେ? ଆଚ୍ଛା। ଇ କଥା ଯଦି ମତେ କହେବ, ମୋର୍ ଦୂତୀ ବଲମି, ମୋର୍ ଗେରେହୀ ରାନୀ ବଲମି, ମୋର୍ ସୁନ୍ଦରୀ ବଲମି, ମୋର୍ ସୁନାମୁହିଁ ବଲମି। ଆହା। ଠିକ୍ ଅଛେ ପିଲା। ହଁ, କହ, କହ, କହ। ଏ ଶୁଣ ଶୁଣ ସୁଖିଆ ଜନ ଦେଇ କରି ମନ, ଆରୁ ଅଷ୍ଟ ଦୂତୀ କଥା ଜ୍ଞାନ କରିବି ଗାୟନ। ଆହା ଶୁଣ ଶୁଣ ସୁଖିଆ ଜନ ଦେଇ କରି ମନ, ଆରୁ ଅଷ୍ଟ ଦୂତୀ କଥା ଜ୍ଞାନ କରିବି ଗାୟନ। ଆଗୋ ଜ୍ଞାନୀ ରୂପା ଦୂତୀ ଆଜ୍ଞା ଜ୍ଞାନ ଯେ କରନ୍ତି। ଆଗୋ ଧ୍ୟାନୀ ରୂପା ଦୂତୀ ଆଜ୍ଞା ସେ ଧ୍ୟାନେ ରହନ୍ତି। ଆଗୋ ସପ୍ତ ରୂପା ଦୂତୀ ଦେଖ ସପ୍ତ ସ୍ୱରରେ, ଆରୁ ବୀଣାକୁ ବଜାଇ ଦିଏ ସେ ବଡ଼ ମଧୁରେ। ଏ ସତେ ପ୍ରେମ ରୂପା ଯୋଗ ସାଧେ ସୁଜ୍ଞ ଜନ। ଏ ସତେ ପ୍ରେମ ରୂପା ଯୋଗ ସାଧେ ସୁଜ୍ଞ ଜନ। ଗୁଟେ ଗୁଟେ କରି ଦେମି ତ ବୁଝାଇ ମା, ଦେମି ତ ବୁଝାଇ। ଗୁଟେ ଗୁଟେ କରି ଦେମି ତ ବୁଝାଇ ଗୋ, ଦେମି ତ ବୁଝାଇ। ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞ ଜନ। ଏ ଯାହା ପୁରାଣେ ଥିବ ପ୍ରମାଣ ହେ ସୁଜ୍ଞ ଜନ। ଠିକ୍ ଅଛେ ଗୋ, ସେଇ ବାପା ତୁଲ୍ୟ ଜଣେ ଆସି ଆମ ଅଭିନୟରେ, କୃଷ୍ଣ ଅଭିନୟରେ କେତେ ଟଙ୍କା ଅର୍ପଣ କରିଛନ୍। ଦେଖ ପ୍ରତି ଦୂତୀକେ ଦେଖ ପୁଷ୍ପମାଲ୍ୟ ଧରି, ଆରୁ ସେବା କରୁଛନ୍ତି ଆଜ୍ଞା ସେହି ବଂଶୀଧାରୀ। ଆଗୋ ପ୍ରତି ଦୂତୀକେ ଦେଖ ପୁଷ୍ପମାଲ୍ୟ ଧରି, ଆରୁ ସେବା କରୁଛନ୍ତି ଆଜ୍ଞା ସେହି ବଂଶୀଧାରୀ। ଆଗୋ ପଦ୍ମିନୀ ଦୂତୀକେ ଦେଖ ଧୂପ ଦୀପ ଦିଏ। କୃଷ୍ଣ ଦୂତୀକେ ଆଜ୍ଞା କୃଷ୍ଣକୁ ଜଗିଥାଏ। ଏଇଟା ଅଷ୍ଟ ଦୂତୀଙ୍କର ନାମ ହେ ସୁଜ୍ଞ ଜନ। ଏଇଟା ଅଷ୍ଟ ଦୂତୀଙ୍କର ନାମ ହେ ସୁଜ୍ଞ ଜନ। ଗୁଟେ ଗୁଟେ କରି ଦେଲି ତ ବୁଝାଇ ମା, ଦେଲି ତ ବୁଝାଇ। ଗୁଟେ ଗୁଟେ କରି ଦେଲି ତ ବୁଝାଇ ଗୋ, ଦେଲି ତ ବୁଝାଇ। ଇଟା ହରିବଂଶରେ ପ୍ରମାଣ ହେ ସୁଜ୍ଞ ଜନ। ଏଇଟା ହରିବଂଶରେ ପ୍ରମାଣ ହେ ସୁଜ୍ଞ ଜନ। ଯେ ନାଗ ମାମୁ, ଇଟା ଦେଖ, ପଚରେଲେ ମାମୁ, ମୁଇଁ ଖାଲି ବଏଲି, ଆମର ଗାଁ ପୁରା ଆଠଟା ଦୂତୀ ଅଛନ୍, ସେ ଆଠଟା ଦୂତୀ କେନ୍ତି କରି ବଏଲି ଯେ, ତାମାନେ ସେ ଆଠଟା ଦୂତୀ ଯଦି ଅଛନ୍, କୃଷ୍ଣଙ୍କର କେନ୍ କେନ୍ ସେବା କରୁଥିଲେ ବୋଲି ପଚରେଲେ ମାମୁ। ତ ଇହାଦେ ଗୁଟେ କଥା ଅଛେ ମାମୁ, ତାମାନେ ଯଦି ଭାତ ଦିଟା ଦେଇଛନ୍, ଆମେ ତୁନ୍ ଟିକେ ଦେମା। ଦେବା କେ ଦେବା, ଦେବା। ଦେମା? ଦିଆ କେ ଦିଆ। ହଁ। ଆରେ ଅଧିଆ କେ ଟାଇଟ୍ ଦିଆ। ଆଗୋ ଆଉଟ ବାଉଟ ଟେଙ୍କ ହେଇ ଯାସି ପାହାଡ଼ି ଲୋ, ପିଲା ଗୋ ଯାସି ପାହାଡ଼ି ଲୋ। ଏ କାନୁ କାନୁ ମା କଥାଟେ ପଚରଉଛେ ଗୋ। ଆଉଟ ଟେଙ୍କ ବାଉଟ ହେଇ ଯାସି ପାହାଡ଼ି ଲୋ, ପିଲା ଗୋ ଯାସି ପାହାଡ଼ି ଲୋ। ଏ କାନୁ କାନୁ ମା, ଏ ପିଲା ପିଲା ଗୋ, କଥାଟେ ପଚରଉଛେ ଗୋ। ଏ ଖେଡୁ ଖେଡୁ ରେ, ଏ ବୁଠି ବୁଠି ରେ, କଥାଟେ ପଚରଉଛେ ଗୋ। ମାମୁ, ଆଗୋ, ଗୁଟେ କଥା। ସେଇ ବାବା ଜଣେ କଣ କେତେ ଟଙ୍କା ଦେଇଛ? ହଁ, ହଁ। ଆର ଓଡ଼ିଶୀ ଗୁଟେ ଗାଇବ ବୋଲଛି, ଗାଇବା ମାମୁ, ଓଡ଼ିଶୀ। ହଁ। ବା, ଓଡ଼ିଶୀ ବୋଇଲେ ତ ସେ ବାବାଙ୍କର ଆଶୀର୍ବାଦ ଆମ ମସ୍ତକରେ ଥାଉ ବୋଲନ୍ତି ବାର। ହରି ବୋଲ। ସେଇ ଜଗତର ନାଥ ଜଗନ୍ନାଥ ତାଙ୍କୁ ସୁଖମୟ ଦିଅନ୍ତୁ ବୋଲନ୍ତି ବାର। ହରି ବୋଲ। ଆଉ ଥରେ ମାମୁ। ହରି ବୋଲ। ଆଗୋ ବାବୁ। ହଁ। ଆଗୋ ଇନ୍ଦ୍ର ରାଜା 7 ଦିନ ବର୍ଷା କରିଥିଲା ଗୋ ବାବୁ, ବର୍ଷା କରିଥିଲା। ହଏ, ହଏ। ଆରେ ଗିରି ଗୋବର୍ଦ୍ଧନ ଟେକିଥିଲ, ମନେ କେ ପଡଲା ଗୋ, ମନେ କେ ପଡଲା। ଯେତେ ଦିନେ ଇନ୍ଦ୍ର ରାଜା ମାମୁ 7 ଦିନ ଯେତେବେଳେ ଗର୍ବ କରିକି 7 ଦିନ ବର୍ଷା କରିଥିଲା, 7 ଦିନ 7 ରାତି ବର୍ଷା କରିଥିଲା, ତମେ ଗିରି ଗୋବର୍ଦ୍ଧନକେ ଟେକିଥିଲ। ଟେକି ଦେଇଥିଲେ। ସେ ପାଏନ୍ଟା କେନ୍ ଆଡେ ଗଲା ବୋଲୁଛେ? ସେ ପାଏନ୍ କେନ୍ ଆଡେ ଗଲା? ହେ। ଇ ବା ଟେକି ପାଏନ୍, ହଁ, ହଁ, ପାଏନ୍ ତ ପଡିଥିଲା। ଆରେ ଇ କଥାଟା କହିଦେଲେ ମୋର ମନ ହେବା ଗୋ ଗୋ। ଇ କଥାଟା କହିଦେଲେ ମୋର ମନ ହେବା ଗୋ ଗୋ। ଏ କାନୁ କାନୁ ମା କଥାଟେ ପଚରଉଛେ ଗୋ। ଏ ପିଲା ପିଲା ଗୋ କଥାଟେ ପଚରଉଛେ ଗୋ। ଆଗୋ ବାବୁ। ହଁ। ଯେତେବେଲେ ଗିରି ଗୋବର୍ଦ୍ଧନ ପର୍ବତ ତମେ ଟେକିଥିଲ ବାବୁ, ସେଇ 7 ଦିନ ରାତ ବର୍ଷା କରିଥିଲା। ତମେ କେନ୍ତା କେନ୍ତା କରିଥିଲ ସେ ବିଷୟ ବସ୍ତୁ ମତେ କହ ଗୋ। ଦୂତୀ ଗୋ। କହ। କୃଷ୍ଣ ଭଗବାନ ଯେତେବେଳେ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ, 7 ଦିନ ପର୍ଯ୍ୟନ୍ତ ବର୍ଷା କରିଥିଲା। କରିଥିଲା। ସେ ବର୍ଷାର କାଁ ହେଲା ଯେ ହେଇଥିଲା? ନାଇଁ। ଆର୍ ସେ ବର୍ଷାର ପାନ୍ କାହିଁ ଗଲା? କାହିଁ ଗଲା? ଆଜ୍ଞା କହିଛନ୍ ଯେ ଗୁଟେ ଓଡିଶୀଟେ ଛାନ୍ଦଟେ ଗାଅ। ଆଚ୍ଛା, ଆଚ୍ଛା। ଆଗୋ ମୋର ଧନ। ହଁ। ଏ ଶୁଣ, ଶୁଣ ଦୂତୀ କାଗୋ। ଏ ତୋର ଉତ୍ତର, ତୋର ଉତ୍ତର, ତୋର ଉତ୍ତର। ଯାହା ପଚାରିଲା ଦୂତୀ। ସଭା ମଧ୍ୟର, ସଭା ମଧ୍ୟର, ସଭା। ସେ ପାଏନ୍ଟା କେନ୍ ଆଡ଼େ ଗଲା? କେନ୍ ଆଡ଼େ ଗଲା? ଆର୍ କାହିଁକି କୃଷ୍ଣ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ? କରିଥିଲେ। ଆଗୋ ମୋର ଧନ। ହଁ। ଆଗୋ ତ୍ରେତୟା ଯୁଗର ବାଣୀ। ଶୁଣ ଗୋ ଦୂତୀ ସଜନୀ, ତ୍ରେତୟା ଯୁଗର ବାଣୀ। ଶୁଣ ଗୋ ଦୂତୀ ସଜନୀ, ଅଗସ୍ତି ମୁନିଙ୍କର କଥା, ଅଗସ୍ତି ମୁନିର କଥା। ସେ ଚମତ୍କାର, ସେ ଚମତ୍କାର, ସେ ଚମତ୍କାର। ଶୁଣ ଶୁଣ ଦୂତୀ ଜାଗୋ। ମୋର ଉତ୍ତର, ମୋର ଉତ୍ତର, ମୋର ଉତ୍ତର। ଦୂତୀ ଗୋ। ତ୍ରେତୟା ଯୁଗରେ ଦିନେ କେନ୍ତା ହେଇଛେ? କାଁ ହେଇଥିଲା ଗୋ? ଅଗସ୍ତି ମୁନି ରାମଚନ୍ଦ୍ରଙ୍କ ପାସ୍କେ ଗଲେ। ଆଚ୍ଛା, ଆଚ୍ଛା। ଯେ ରାମ ଆର୍ ସୀତା ଦେଖିଦେଲେ। ହଁ, ହଁ। ଯେତେବେଲେ ଦେଖିଦେଲେ, ତାଙ୍କର ତ 64 ସିଦ୍ଧକେ ଧରିକରି ଯାଇଛନ୍ ସାଙ୍ଗେ। ମା ଗୋ। ରାମଚନ୍ଦ୍ର ଯେତେବେଲେ ନମସ୍କାର କରିଦେଲେ, ହଁ, ହଁ। ସେ ଅଗସ୍ତି ମୁନି ଆଶୀର୍ବାଦ କରିଦେଲେ। ଆହା। ଆର୍ ସୀତା ଦେବୀକେ କାଁ ବୋଲୁଛନ୍? କାଁ ବୋଲୁଛନ୍? ଆଗୋ ସୀତା ଦେବୀ ମୋର। ଆହା। ଆର୍ ବେଗେ ଅନ୍ନ ସଜ କର। ଆଗୋ ମାତା ସୀତା ମୋର। ବେଗେ ଅନ୍ନ ସଜ କର। ଚାଣ୍ଡାଳ ବୋଲୁଛେ ତୁଷା। ମେଣ୍ଟାଅ ମୋର, ମେଣ୍ଟାଅ ମୋର, ମେଣ୍ଟାଅ ମୋର। ଶୁଣ ଶୁଣ ଦୂତୀ ଜାଗୋ, ମୋର ଉତ୍ତର, ମୋର ଉତ୍ତର, ମୋର ଉତ୍ତର। ଅଗସ୍ତି ମୁନି ସୀତାକେ କହୁଛନ୍, ଗୋ ମା, ଇ ତୃଷାରେ ମୋର୍ ପେଟ୍ ତ ଆତୁର ହେଇଗଲା ନ। ଆଚ୍ଛା, ଆଚ୍ଛା। ତୁମେ ଭାତ ଦୁଇଟା ଯଦି ରାନ୍ଧି କରିଦେଲେ, ହଁ। ମୋର୍ 64 ସିଦ୍ଧ ସାଙ୍ଗେ ମୁଇଁ ଖାଇକରି ଆନନ୍ଦ ତୁମର ଘରୁ ଚଲି ଯିମି। ଏ ମା ଗୋ। ସୀତା ଦେବୀ ଗର୍ବ କରିଦେଲେ। କେନ୍ତା କଲେ? ମୁଇଁ ଜଗତର ପରିଧାତ୍ରୀ, ହଁ। ମୁଇଁ ତ ଲକ୍ଷ୍ମୀ ସୀତା ରୂପେ ଜନ୍ମ ହେଇଛେ। ଆଚ୍ଛା, ଆଚ୍ଛା। ଆର୍ ମୁଇଁ ଜଗତକେ ଅନ୍ନ ଦଉଛେ। ହଁ। ଆର୍ ମୋର୍ ଭଲି ଆର୍ ବିଶ୍ୱ ବ୍ରହ୍ମାଣ୍ଡରେ କେହି ନାଇନ। କେହି ନାଇନ। ଆଜି ଯେତେବେଲେ ମୁଇଁ ଅଗସ୍ତି ମୁନିକେ 64 ସିଦ୍ଧକେ ଧରି କରି ଆସିଛି, ଯେତେବେଲେ ଖାଇବାକେ ଦେମି, ହଁ, ହଁ। ମୁଇଁ ଧନ୍ୟ ହେଇଯିମି। ଆର୍ ମୋର୍ ଭଲି ଆର୍ ବ୍ରହ୍ମାଣ୍ଡେ ନାଇନ ବୋଲିକରି ଗର୍ବ କରିଦେଲେ। ହଁ, ହଁ। ତାଙ୍କର ଗର୍ବର କଥା ଜାନିକରି ରାମଚନ୍ଦ୍ର ଚିନ୍ତା କଲେ। କେନ୍ତା କଲେ ଗୋ? ଇ ସୀତା ଦେବୀ କେଡ଼େ ଗର୍ବ କରୁଛନ୍। ହଁ, ହଁ। ଜଣେକେ ଖାଇବାକେ ଦଉଛନ୍, ଆର୍ ଖାଇବାକେ ଦେଲି, ପେଟ୍ ପୁରଲା କାଁ? ବୋଲି ଗର୍ବ କରୁଛନ୍। ଗର୍ବ କରୁଛନ୍। ହଁ। ଆଜି ତାଙ୍କର ଗର୍ବ ଟିକେ ସୀତା ଭାଙ୍ଗି ଦେମି। କେନ୍ତା କଲେ? ଆଗୋ ମୋର୍ ଧନ, ହଁ। ସୀତା ଦେବୀ ଅନ୍ନ ସଜ କରୁଛନ୍। ହଁ। ଯେତେବେଲେ ଚଟୁଟେ ଧରିକରି ଅନ୍ନ ରାନ୍ଧି ଯାଉଛନ୍, ଆଗୋ ସେଇ ସୀତା ଦେବୀ ଅନ୍ନକେ ରାନ୍ଧିଲେ, ଶୁଣ ମୋର ପ୍ରାଣ ଧନ। ଆଚ୍ଛା, ଆଚ୍ଛା। 64 ସିଦ୍ଧ ମାନକେ ଛାଡ଼ି ଦିଅ। ହଁ। ଆଗୋ ଅଗସ୍ତି ମୁନି ସବୁ ଆର୍ ଭକ୍ଷଣ କରିଲେ। ଏ ମା ଗୋ। ଆଗୋ ଅଗସ୍ତି ମୁନି ସବୁ ଭକ୍ଷଣ କରିଲେ। ଆର୍ 64 ସିଦ୍ଧକେ ଜଣକ ସଜନୀ ନ ପୁରିଲା ଦୂତୀ ଅନ୍ନ। ଯେତେ ସୀତା ଅନ୍ନ ରାନ୍ଧିଥିଲେ, ଆଚ୍ଛା, ଆଚ୍ଛା। ଅଗସ୍ତି ମୁନି ସବ୍ ଖାଇଦେଲେ। ଖାଇଦେଲେ। ତାର ଶିଷ୍ୟ ମାନକେ ଆର୍ ନାଇଁ ପହଞ୍ଚିଲା। ଭୁକେ ମରିଯିବାର ବେଲ୍ ନାଇଁ। ସୀତା ଚିନ୍ତାରେ ପଡ଼ିଗଲେ। ଆଚ୍ଛା, ଆଚ୍ଛା। ମୁଇଁ ଏତେଟେ ରାନ୍ଧମି, ଏତେ ଅନ୍ନକେ ରାନ୍ଧମି, ଆର୍ ଦେଖ ତ, ଇ ଅଗସ୍ତି ମୁନି ସବ୍ ଖାଇଦେଲେ ଯେ। ତାର ପେଟ୍ କେଡ଼େ। ରାନ୍ଧିଛେ ଆର୍ ଜଣେ ଲୋକ୍ ଖାଇ ଦଉଛେ। ଆହା। କପାନଳ ହେଇଗଲେ ସୀତା ଦେବୀ। ହଁ, କେନ୍ତା କଲେ ଗୋ? ରାନ୍ଧି କରି ନିଜର ମାଇକିନା ବି ଯଦି ଜଣେକେ ଖାଇବାକେ ଦଉଥିବା, ହଏ, ହଏ। ଆର୍ ଯଦି ରାଗ ରାଗ ରିସ୍ ରିସ୍ ହଉଥିବା, ତାର ଘରେ ଲକ୍ଷ୍ମୀ କେବେ ନାଇଁ। ନାଇଁ ରହନ୍ତି। କେନ୍ତା ହେଲା? ଆଗୋ ମୋର ଧନ, ଯେତେବେଲେ 64 ସିଦ୍ଧ ନାଇଁ ପାଇଲେ, ଅଗସ୍ତ୍ୟ ମୁନି ସବୁ ଖାଇଦେଲେ। ସୀତା ଚିନ୍ତାରେ ପଡ଼ିଗଲେ, କେତେ ଖାବାଇ ଟିକେ ଦେଖମି ବୋଲି। ଆହା। ଆର୍ ସୀତା କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ଭଣ୍ଡାର ଘରରୁ ତଣ୍ଡୁଳ ଆଣିନ ଗୋ, ସୀତା ଦେବୀ ଯେ ରାନ୍ଧିଲେ। ଆଚ୍ଛା, ଆଚ୍ଛା। ଆଗୋ 7 ଦିନ ପର୍ଯ୍ୟନ୍ତ ସୀତା ଦେବୀ ରାନ୍ଧି। ହଁ, ହଁ। ଆଗୋ 7 ଦିନ ପର୍ଯ୍ୟନ୍ତ ଅନ୍ନ ରାନ୍ଧିଲେ। ରାନ୍ଧି। ସେ ଅଗସ୍ତ୍ୟ ମୁନି 7 ଦିନ ତ କେନ୍ତା କଲେ ଜାଣିଛ? ହଁ। ଆଉ ସବୁ ଅନ୍ନ ଖାଇଦେଲେ ଗୋ ସଜନୀ, ସୀତା ଚିନ୍ତାରେ ପଡ଼ିଲେ। 7 ଦିନ ପର୍ଯ୍ୟନ୍ତ ସୀତା ଅନ୍ନ ରାନ୍ଧିଲେ। ହଁ, ହଁ। ସବୁ ଖାଇଲେ। ସବୁ ଖାଇଦେଲେ। ଆଗୋ ମୋର ଧନ, ହଁ। ସୀତା ଦେବୀ ଚିନ୍ତାରେ ପଡ଼ିଗଲେ। ହଁ। ଆର୍ ଅଛେ ବୋଇଲେ ଦିଅ ମା ବୋଇଲେ ଅଗସ୍ତ୍ୟ ମୁନି। ଏ ମା ଗୋ। ସୀତା କେନ୍ତା କଲେ? କେନ୍ତା କଲେ? ଆଗୋ 21 ଦିନ ପର୍ଯ୍ୟନ୍ତ ସୀତା ଅନ୍ନ ଗୋ ରାନ୍ଧିଲେ। ଏ ମା, 21 ଦିନ ତ ରାନ୍ଧୁଛନ୍ ଯେ ଖାଉଥାଏ ନା? ରାନ୍ଧୁଥାଏ, ଖାଉଥାଏ, ବସିଥାଏ। ଧନ୍ୟ ତାର ଜୀବନ ଗୋ। ଆଗୋ ମୋର ଧନ, ଆଗୋ ଅଗସ୍ତି ମୁନିର ପେଟ ନାଇଁ ପୁରିଲା ଭଳେ। ଯେତେବେଳେ ଅଗସ୍ତି ମୁନିର ପେଟ 2100 ଦିନ ବିତିଗଲା, ନାଇଁ ପୁରିଲା। ଆହା। ସୀତାକେ ଅଗସ୍ତି ମୁନି କହୁଛନ୍, କାଁ ବୋଲୁଛନ୍? ତୁମେ ଆର୍ ମତେ ରାନ୍ଧି କରି ଖାବାକେ ନାଇଁ ଦେଇ ପାରବ। ଆହା। ଏ ଆଗୋ ମାତା ସୀତା ଦେବୀ, ମତେ ପାଣି ଟିକେ ଦିଅ। ମତେ ପାଣି ଟିକେ ହେଲେ ଦିଅ, ମୋର ପେଟ ପୁରବା, ଭାତ ତ ଦେଇ ନି ପାରବ। ଆଚ୍ଛା, ଆଚ୍ଛା। ସୀତା, ହଁ, ହଁ। ଆର୍ ତାର ପେଟ ନାଇଁ ପୁରଲା। ନାଇଁ ପୁରଲା। ଲାଷ୍ଟ ପାଏନ୍ ମାଗୁଛେ। ପାଏନ୍ ମାଗୁଛନ୍। ଝାଡ଼ା ବାତୁଛନ୍। ଟୋଟାଲ। ଆଗୋ ମୋର ଧନ, ସୀତା ପାଏନ୍ ଟିକେ କମଣ୍ଡଲୁରେ ଦେମି ବୁଲୁଥିଲେ। ଆର୍ ରାମଚନ୍ଦ୍ର କାଁ ବୋଇଲେ ଜାଣିଛ? ଆରେ ରହ, ରହ, ଅଗସ୍ତିରେ ମୋର କଥା ମାନି ରହ। ଇ 2100 ଦିନ ପର୍ଯ୍ୟନ୍ତ ଭାତ ଖାଇଲୁ, ତୋତେ ପାଏନ୍ ଟିକେ ଦେଲେ ତୋର ପେଟ ପୁରବା? ତୋତେ ପାଏନ୍ ବି ଦିଆ ନାଇଁ। ତୁଇ ଯେତେ ଜଲଦି ପାରୁଛୁ ତୁଇ ଯା। ତୁଇ ପଲା। ପଲା। ଖେଦି ଦେଲେ। କାହା ଲାଗି ପଲା ବୋଲି ଜାଣିଛ? ଆରେ ଦ୍ୱାପର ଯୁଗରେ ମୁହିଁ କୃଷ୍ଣ ରୂପ ହେବି। ଆରେ ଇନ୍ଦ୍ରଙ୍କର ସଙ୍ଗେ ମୁହିଁ ବିବାଦ ହେବି। ଦୂତୀ ଗୋ। ଦ୍ୱାପର ଯୁଗରେ ମୁଇଁ କୃଷ୍ଣ ଅବତାର ହେମି। ହଁ, ହଁ। ଆର୍ ଇନ୍ଦ୍ର ସଙ୍ଗେ ବିବାଦ ହେବା। ହେବା। କାହିଁକି ଇନ୍ଦ୍ର ସଙ୍ଗେ ବିବାଦ ହେବା? କାହିଁ ହେବା ଗୋ? ଆଗୋ ପ୍ରତିବର୍ଷ ନନ୍ଦ ରାଜା ଇନ୍ଦ୍ର ପୂଜା କରୁଥିଲା। ମନା କଲେ ପ୍ରଭୁ ନନ୍ଦର ବଲା। ପ୍ରତିବର୍ଷ ନନ୍ଦ ରାଜା ଇନ୍ଦ୍ର ପୂଜା କରୁଥିଲା। ଯେ କୃଷ୍ଣ କହିଲେ, ପିତା, ଏଇ ପୂଜା କାହାରଟା କରୁଛ? ନନ୍ଦ ରାଜା କହିଲେ, ରେ ବାବୁ, ବକା ଭଣା କର ନାଇଁ, ମୁଇଁ ଯେତେ ପୋଲ ପୋଲକେ ବାହା ମାରି ଦେଇଛେଁ, ପୋଲ ଉଡ଼ି ଯାଇଛନ୍, ଇଟା ଧାନ ଦିରା ଅଛନ୍। ଧାନ ଫେର ଖସରୁ ନାଇଁ। ସଖା, ଆମେ ଠକସୁଁ କି ଭରସୁଁ ଯେ ଆଜ୍ଞା ମାନେ ତ ଜାନବେ। କବେ ଜାନବେ? ସକାଳ ପାଇଲେ ସତ୍ କଥା କି ମିଛ କଥା? ଭାତର ମିଠା ପଖାଲେ, ଡଣର ମିଠା ତ ସକାଲେ ବଏଲା, ସକାଲେ ନାଇଁ କହେବେ କେଁ? ଆଗୋ ଦୂତୀ, କାହିଁକି କୃଷ୍ଣ ଗିରି ଗୋବର୍ଦ୍ଧନ ଧାରଣ କରିଥିଲେ? ହଁ, ହଁ। ଯେ ନନ୍ଦ ରାଜା କହୁଥିଲେ, ବାବୁ, ଇନ୍ଦ୍ର ପୂଜା ଯଦି କର୍ମା, ରାଜ୍ୟରେ ବର୍ଷା ହେବା, ଅପାଳ ନାଇଁ ହୁଏ, ଆନନ୍ଦରେ ଚାଷବାସ ହେଇପାରବା। ଚାଷବାସ ହେଇପାରବା। ଆରେ ଇ ଲତା ବୃକ୍ଷ ମାନେ ପଲ୍ଲବିତ ହେବେ ଯେ ଆନନ୍ଦରେ ଗୋରୁ ଗାଈ ଚରବେ। ଚରବେ। ତେଣୁ କରି ଇନ୍ଦ୍ର ପୂଜା କରାହେସି। କୃଷ୍ଣ ନାଇଁ ବୋଇଲେ। କାଁ ବୋଇଲେ? ମୁହିଁ ଟି ବ୍ରହ୍ମାକେ ଗଢ଼ିଲି, ଆର୍ ବ୍ରହ୍ମାକେ ବ୍ରହ୍ମା ପଦ ଦେଲି। ମୁହିଁ ବ୍ରହ୍ମାକେ ଗଢ଼ିଛେଁ, ହେ ବ୍ରହ୍ମା ପଦ ଦେଇଛେଁ। ମୁଇଁ ଏଠି ଇନ୍ଦ୍ରକେ ଗଢ଼ିଲି, ଇନ୍ଦ୍ରକେ ଇନ୍ଦ୍ର ପଦ ଦେଲି। ମୁଇଁ ଇନ୍ଦ୍ରକେ ଗଢ଼ିଛେ, ଇନ୍ଦ୍ର ପଦ ଦେଲି। ମତେ ତୁମେ ପୂଜା ନାଇଁ କରିକିରି ଇନ୍ଦ୍ରକେ ପୂଜା ଦଉଛ। ଆଜି ଦିନର ପୂଜା ନାଇଁ କର ବୋଇଲେ, ଆର୍ ଖଟିଲିରେ କୃଷ୍ଣ ବସିଥିଲେ, ପୂଜା ସବୁ ଖାଇ ସବୁ ଖାଇଦେଲେ। ଏ କଥା ନାରଦ ଦେବର୍ଷି ଯାଇକରି ଇନ୍ଦ୍ରକେ କହିଦେଲା। ତତେ ଯେନ୍ ପୂଜା କରବାର ଲାଗି ବସିଥିଲେ, ଆଜି ଦିନକ ପରେ ବନ୍ଦ। ଆର୍ ସେଟା କୃଷ୍ଣ ସବୁ ଖାଇଦେଲା। ଆଗୋ ମୋର ଧନ, ତେଣୁ କରି ଇନ୍ଦ୍ର ରାଜା କୋପାନଳ ହେଇଗଲା। ଆର୍ କେନ୍ତା କଲା ଜାଣିଛ? କେନ୍ତା କଲା ଗୋ? ଆଗୋ ମୋର ଦୂତୀ, ଆଗୋ ଆବର୍ତ୍ତକ ସମ୍ବର୍ତ୍ତକ ତୃଣ ଯେ ପୁଷ୍କର। ଚାରି ମେଘ। ଚାରି ମେଘ। ହଁ, ହଁ। ଚାରି ମେଘ ବୋଇଲେ ନି ହୁଏ। ହଁ। ଚାରି ମେଘ ମାନଙ୍କର ସୈନ୍ୟ ସାମନ୍ତ ଅଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମୋର ଧନ, ଆଗୋ ଆବର୍ତ୍ତକ ଆସିଲା ଗୋ ପଶ୍ଚିମ ଦିଗରୁ। ଆବର୍ତ୍ତକ ମେଘର କେତେ ସୈନ୍ୟ ଜାଣିଛ? କେତେ ଗୋ? ଆଗୋ 4 ଲକ୍ଷ ଅଛନ୍ତି ଗୋ ସୈନ୍ୟ ଯେ ତାଙ୍କର। ପଶ୍ଚିମ ଦିଗରୁ ଆବର୍ତ୍ତକ ମେଘ 4 ଲକ୍ଷ ସୈନ୍ୟ ଧରିକିରି ଆସଲା। ଆଚ୍ଛା, ଆଚ୍ଛା। ସମ୍ବର୍ତ୍ତକ ମେଘ କେନ୍ ଦିଗରୁ ଆସଲା? କେନ୍ ଦିଗରୁ ଆଇଲା ଗୋ? ଆଗୋ ସମ୍ବର୍ତ୍ତକ ମେଘ ଦୂତୀ। ଇଟା ଶୁଣିଥ ଇ ସୈନ୍ୟ ସାମନ୍ତର କଥା। ଆଚ୍ଛା, ଆଚ୍ଛା। ଆଗୋ ସମ୍ବର୍ତ୍ତକ ମେଘ ଦୂତୀ ପୂର୍ବ ଦିଗୁ ଧନ। ଆଗୋ 3 ଲକ୍ଷ ସୈନ୍ୟ ଧରି ଗୋ କମ୍ପେ ଘନ ଘନ। ଦୂତୀ ଗୋ, ସମ୍ବର୍ତ୍ତକ ମେଘ ପଶ୍ଚିମ ଦିଗରୁ। ଆଚ୍ଛା, ଆଚ୍ଛା। 4 ଲକ୍ଷ ସୈନ୍ୟ। ତାର ସୈନ୍ୟ 4 ଲକ୍ଷ ଧରିକରି ଆସିଥିଲା। ଆବର୍ତ୍ତକ ମେଘ ପୂର୍ବ ଦିଗରୁ 3 ଲକ୍ଷ ସୈନ୍ୟ। ହଁ, ପଶ୍ଚିମ ଦିଗରୁ, ଆରେ ଏଟା 4 ଲକ୍ଷ, ଏଟା 3 ଲକ୍ଷ। 3 ଲକ୍ଷ। 7 ଲକ୍ଷ। 7 ଲକ୍ଷ ହେଲା। ଆଗୋ ମୋର ଧନ, ଆଗୋ ଦ୍ରୋଣ ମେଘ ଆସିଲା ଗୋ ଦକ୍ଷିଣ ଦିଗରୁ। ଆଗୋ 2 ଲକ୍ଷ ସୈନ୍ୟ ଦୂତୀ ଗୋ ଅଛନ୍ତି ତାଙ୍କର। 7କେ 8, 9 ହେଲା। 9 ଲକ୍ଷ। ହେଲେ ଆର୍ ଗୁଟେ ମେଘ, ତାର ବଳ ଟିକେ ନାଇଁ ନା, ସୈନ୍ୟ ଜହ ନାଇଁ। କିଏ ଏବେ ସେଟା? ଆଗୋ ପୁଷ୍ପର ମେଘ ଗୋ ଦୂତୀ ଉତ୍ତରୁ ଆସିଲା। ତାର କେତେ ଲକ୍ଷ ଗୋ ବାବୁ? ଆଗୋ 1 ଲକ୍ଷ ସୈନ୍ୟ ତାର ଶୁଣ ଗୋ ଛଏଲା। ଇ ପୁଷ୍କର ମେଘଟା ସବୁଠୁ କମ ସୈନ୍ୟ। କମ ସୈନ୍ୟ। ଖାଲି ଲକ୍ଷେ। ହେଲେ ଇତାର ବେଶୀ ବଳ। ବେଶୀ ବଳ? ଫୁସୁର ଫୁସୁର କରି କରି ତୁମର ମାଥକେ ଭିଜେଇ ଦେବା। ଆଉ ଏଇଟା ସେ ଫୁସୁର ଫୁସୁର ପାନି ବାସିଟା। ଆରେ ଆବର୍ତ୍ତକ ଦ୍ରୋଣ ମେଘ ଫଟଫଟ ରୋଡ ପିଟି ଦେବା। ଫେରା। ମଗାର ବୁନ୍ଧା। ହଁ ଗୋ ମୋର ଧନ। ଆଗୋ ମୋର ଧନ। ସେଇ ସମୟରେ ରାମଚନ୍ଦ୍ର ଅଗସ୍ତ୍ୟ ମୁନିକେ କହୁଛନ୍। କାଁ ବୋଲୁଛନ୍? ଯେତେବେଳେ ଚାରି ମେଘ ବର୍ଷା କରବା ଘନ ଘନ, ଇନ୍ଦ୍ର ରାଜା, 7 ଦିନ ପର୍ଯ୍ୟନ୍ତ ମୁଇଁ ଗିରି ଗୋବର୍ଦ୍ଧନ ଧାରଣ କରିବି। ଆଚ୍ଛା, ଆଚ୍ଛା। ଆଗୋ ସେହି କାଳେ ଅଗସ୍ତିରେ ସେ ପାଣି ପିଇବୁ। ଆର୍ ତ୍ରେତୟା ଯୁଗେ ଖାଇଛୁ ତୁଇ, ଦ୍ୱାପରେ ଜିରାବୁ। ଇ ତ୍ରେତୟା ଯୁଗେ ଭାତ ଖାଇଛୁ। ହଁ। ଦ୍ୱାପର ଯୁଗେ ସେ ପାନି ପିଇବ, ତୋର ଭାତ ଜିରାବୁ। ଜିରାବୁ। ଆଗୋ ବିଶ୍ୱାସ ଥିଲେ ଦେଖ ସେ ବ୍ରହ୍ମ ପୁରାଣ। ଆଗୋ ବ୍ରହ୍ମ ପୁରାଣର କଥା ଗୋ, କହେ ଚାଣ୍ଡାଳ ଯେ ହୀନ।